ଟୁଆଲ ଖୋଲିଗଲେ, ଲାଜେ ସରମେ ମରିଗଲ। କେତେ ପାପ୍ କରିଥିଲ ହୋ, ଧୋଇ ହଉଛ ଯେ? ଅଡ଼େ। ହାଁ? ଗୁଟେ ଅଡ଼ା। ଦୁନିଆର ପାପି ତମେ ନା କେଁ? ହଏ। ହାଁ? ମାରବ ବେଲେ ମାରି ପାରବ, ଆର୍ ମାରି ପାରବି କେଁ ବେଲେ ନି ପାର। ଓମ୍ ଜୟ ହନୁମାନ ଜ୍ଞାନ ଗୁଣ ସାଗର, ଜୟ କପିଳାସ ବନ ଉଜାଗର, ଜୟ। ତମେ ଫୁଲି ଦିଅ, ଗାଗର ଫୁଲଲା ଯେ କେଁ ହେଲା? ବେସ୍। ସିଧା ନି ପଡ଼ବାର୍ କିରି। ନି ଝିଟ, ମୋବାଇଲ ଭିଜି ଯିବା। ନାଇଁ ସେ। ଗେନ୍ଧା ଖେଇଯିବା ଦେବୀ ଚୋବଲି। ଗୋଟେ ଲାଇକ୍, ଗୋଟେ ସବସ୍କ୍ରାଇବର ଆସଲା ବେଲେ ତ ମୋବାଇଲ ହଟଲେ ବି ଚଲବା ଆର୍ ଫାଟଲେ ବି ଚଲବା। ଖାଲି ୱାଟର ପ୍ରୁଫ ବାଲେ ଏକା ସୁଟିଂ କରି ପାରସନ୍ ନା କି, ଆମେ ବି ପାରସୁଁ, ଆମର ବି ଦିମାଗ ଅଛେ। ଏ ସୁମନ, ମାର ଭାଇ, ଗୋଟେ ପଲଟି ଗୋଟେ ମାର। ସାରା ମୋର୍ ମୋବାଇଲ ଭିଜି ଗଲା ରେ। ମୋବାଇଲ ଭିଜେଇ ଦେଲା ହୋ, ଯେନ୍ତା ଦେଖଲ ଯେ। ଆର୍ କହ ଭାଇ, କାଣା ହାଲଚାଲ? ଭଲ୍ ନା ଦା, ତମେ ଯେ? ଭଲ୍, ଭଲ୍। ପାତଲ ଘାଟ ଜୋର ଘାଟ ହେଲା ବଲ। ଇଟା କିନ୍ ଲୋକ ପାପ କଲୁ ଯେ ଇ ଲୋକେ ଧୋଇ ଆସୁଛୁ ହୋ? ମୁଇଁ ବି ଜାନେ। ହେଁ? ମୁଇଁ ଭାବୁଛେ ଟେଣ୍ଡକୋ ଟିକେ ମାରି ଦେଇଥିଲି, ଏଥିର୍ କାଜେ। ଆର୍ ହେ ଲୋକ୍ ଯେ, ହେ ଲୋକ୍ କେ ପାପ କଲ। ଠିକ୍ ଆଛ କେ ହୋ? ମଝି ନା ସେ। ଏ ମୁଇଁ ବୁଡ଼ି ମରୁଛେ ନା। ରମୁଲୋ, ରମୁଲୋ। ଯିବା ନା କେ? ତଲେ କପୁ ନି ବସବାର ବୋଲକେ, ନହେଲେ ଖତରା ଲାଗୁଛେ ବାକି। ଆକ୍ଚୁଆଲି ଏନ୍ତା ସ୍ଲୋପିଂ ଅଛେ ନା? ହେ ଆଡ଼େ ନିନ୍ଦା ଅଛେ। ଏନ୍ତି ଉତରେ ଏନ୍ତି ନା। ହେ ତୁଆଲ ମରେ ନି ଠାକୁର ଲଗେ, ସେ ସାବୁନ ଲଗେ ମରା। ପୋଛା ପୋଛି କର ମୋବାଇଲ। ଦେଖା ଦେ ଆମକେ ବି। ଏ ବ୍ଲଗ ନା ଆସୁନ୍ ଟିକେ ଦେ। ପିଲାମାନେ ଆସଛନ୍। ହ୍ୟାଲୋ, ଇଟା ଆମର୍ ଗାଁର ପିଲାମାନେ ହୋ। ଆଜ୍ ଗୋଟେ ଛୁଆ ଭେଟ ଘାଟ ହେଇଛୁଁ, ଇଟା ପାତାଳଗଙ୍ଗାକେ ଗାଧି ଆସିଥିଲୁ ଆରୁ। ଆମର୍ ଗାଁର ପେନ୍ ତପୁଛେ ତ ଖରାକେ। ଏଥିରେ ପାତାଳଗଙ୍ଗାଟା ସେ ବାହାରୁଛେ ଯେ ଥଣ୍ଡା ଲାଗ୍ବା ବୋଲିକରି ଇଟା ଗାଧି ଆସିଛୁ 30 କିଲୋମିଟରକେ। ବାକି ଆମର୍ ସର୍ଦା ବେଡ଼ା ଯେନ୍ତା ଡେଗି ଦେଲା ତ ମୋର୍ ମୋବାଇଲ କ୍ୟାମେରା ନେ ପେନ୍ ପଶି ଯିବାକେ ବେଲ୍ ନି। ହେଥିର୍ ଲାଗି ଚଷମା ଲଗେଇ ଦେଲା ଲାଜର ମୁହେଁ। ସୁମନ ଭାଇ, ସୁମନ ଭାଇ ଯେନ୍ତା ହସୁଛେ ଯେ ୱାଟର ପ୍ରୁଫ ମୋବାଇଲ ବୋଲିକରି ସେ ଡରି ଡରି ଗାଧୁଛେ। ଆମରଟା ବିନା ୱାଟର ପ୍ରୁଫ ହେଲେ ପୁରା ଫୁଲ ଗ୍ୟାରେଣ୍ଟି ହେ। ଆର୍ ସଚିନର ଚଷମା ତ ନି କହ, ଗାଁର ସଟ୍ 8.5। ହଁ, ଏତ୍କି ଥିଲା ଆମର୍ ପାତାଳଗଙ୍ଗା ନା ପାପ ଧୋଇ ହେଲା ଗାଧବା ନା ଆରୁ। ଇ ଲଗା ହୋ। ସୁମନ ଭାଇ। ହଁ ଦା। ଆର୍ କିଛି କହ। କାଣା କହେବି ଦା, ଦାର ଚ୍ୟାନେଲ୍ କେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବାକେ ନାଇଁ ବୋଲବ, ଫୁଲ୍ ସପୋର୍ଟ କର ଦାକେ। ହଏ, ଆର୍ ଆଙ୍ଗ୍ଠି ଦେଖେଇ ଖାଲି ଦେବ। ଆଙ୍ଗ୍ଠି ଖାଲି ଦେଖେଇ ଦେବ। ହେଲା। ତମେ ଲାଇକ୍ କର କି ନି କର, ଆଙ୍ଗ୍ଠି ଦେଖେଇ ଦେବ। ଫୁରସତ୍ ହେ। ହଁ, ହେଟା ୱାଟର ପ୍ରୁଫ୍ ଚଷମା ହେ। ହେ ଚଷମାର ଏକ ନିଙ୍ଗେ। କାଟିଦେବୁ ନା ତୁଇ, ତୁଇ ଚୋରିଦେବା। ଚାଲ, ଗାଡ଼ି ଦେଖି। ଏ ବି ତ ଖୁବ୍।